ଦେଖ ଇସଲେ, ପାଠ ସାଠ ପଢ଼ବାର୍ ନାଇଁ, ଇ ଡୁଢ଼ା ସେ ଗୁଛା ହଉଛନ୍ ଖାଲି। ସ୍କୁଲ ତ ପଲେଇ ଆଏ। ଯାଅ, ମାଛ ମୁଚା ଜୁଡ଼େ ମାର। ଯାଅ, ଯାଅ, ଯାଅ। ଓ ଦାଦା। ମାଛ ମାରି ଯାଉଛୁ। ମାଛ ମାରି ଯାଉଛୁ ତୁମେ ଏଇଟା? ହଁ। ହବ, ସ୍କୁଲିଆ ଡ୍ରେସ୍ ମାଛ ମାରି ଯିବ ତୁମେ? ସାର୍ ଗୁରେ ନାଇଁ ଆସି। ବୋଲେ ମାଛ ମାରି ଯିବା ଲାଗି ବାହାରଲ ନ ବୋଲ? ହଁ, ଏଇଟା ମାଛ ମାରି। ହଉ, ଯିବ ସିନେ। କେନ? କେନ ଏଇଟା? ସେ କିଆବନ୍ଧ ତଲେ କିନି? ହଁ। ଏନେ ଗୁଟେ ବଢ଼ିଆଟେ ପୁରା ଡୁଢ଼ା ଅଛେ ହେଲା। ବହୁତ ମାଛ ପୁରା ସିଲବିଲେ ଯାଉଛ। ସେନେ ମାରବାର ଆଗ ହେଲା। ଚାଲ, ଠିକ୍ ଅଛେ। ଯାହା ହଉ ଶଲା ନାଇଁ ଯାଇକରି ଦେଖ ତ ଯେ ମାଛ ମାରି ଆଇମୁ ଭାଇ। ଇ ହେଲା ବୁଆ, ଠକେଇ ନେଇ ହେଲା। ଗୁଟେ ଗୁଟେ ମାଛ ନେ ନାଇଁ। A few moments later. ଇସ୍, ଜାହିର ମାଛ ମାରି ଆଇଲା। ଇସ୍, ଜାହିର। ଆରୁ ସ୍କୁଲେ ଥିଲେ ଏଗରିକା ଅଣ୍ଡା ଗୁଟେ ଗୁଟେ ଖାଇଥିତା। ହଁ, ଅଣ୍ଡା ଗୁଟେ ଗୁଟେ। ଜାନଲ? ହଁ ଭାଇ। ଜାହିର ହେଲା ଇନେ ମାଛ ପଟେ ବି ନାଇଁ ଦିଶବାର, ଦେଖୁଛ? ପଟେ ନାଇଁ ଦିଶବାର ବୋ। ଦେଖୁଛ? ଯାଉ। ସତ୍ କହିଲୁ ଭାଇ, ଚାଲ ପଲାମା। ଯାଉ। ଭାଇ, ଗେନ୍ଧାର ମାଛ ଏଇଟା।